ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆଉ ଇଟା ହଉଛେ ଆମର୍ ଶୁକ୍ରବାର ଦିନର୍ ଭିଡିଓ। ଟାଇମ୍ ହେଇଗଲାନ 12 ପାଖାପାଖି। ତ ମୁଇଁ ଇଟା କିନି ମୋର୍ ବାସି କାମ୍ ଧାମ୍ ସବୁ ସରେଇ ସୁରା ସାରଲି। ଆଉ ଇଟା ରାନ୍ଧୁଛେଁ। ଇଟା ଦେଖ, ଭାତ୍ ବସେଇଛେଁ, ଇଟା ଦାଇଲ୍ ବସେଇଛେଁ, ଆଉ ଯେ ଇଟା ନିକେ ଅଣ୍ଡା ସିଝେଇଛେଁ। ଦେଖ, ରାନ୍ଧମି ବୋଲିକରି ଅଣ୍ଡା ସିଝେଇଛେଁ। ତ ଇଟା ତ ଆଜକାନି ତ ଦୁର୍ଗା ପୂଜା ଛୁଟି ଆରମ୍ଭ ହେଇଗଲାନ, ଏଇ 20 ତାରିଖ ବେଲେ ନିକେ ଦୁର୍ଗା ପୂଜା ଛୁଟି ଷ୍ଟାର୍ଟ ହେଇଗଲା। ବେଲେ ଛୁଆମାନଙ୍କର ଉତ୍ପାତ କେତେ ଦେଖବ, ତାକର ମାରଗାଲି କେତେ ଦେଖବ, ତାକର ଲାଗି ନିକା ନିଜେ ଚିଲ୍ଲେଇ ଚିଲ୍ଲେଇ କରି ନିକା ପୁରା ଅଥା ହେଇଯିବ। ତ ବାହାରେ ନିକା ବାବୁମାନେ ଖେଲୁଛନ୍, ମୁଇଁ ଆପଣମାନକେ ଟିକେ ଦେଖେଇ ଦଉଛେଁ। हाय गाइस, मैं बॉडी बिल्डर हो रहा हूँ, बॉडी बिल्डर। अभी मेरी बारी है, रुकिए, अब देखेंगे मेरी बारी। खड़ो। କାଁ ହଉଛ ରେ? ଦେଖିଲେ ବାବୁମାନେ କେତେ ଉତ୍ପାତ ହଉଛନ୍ ଯେ, ହେଲା। ହଁ, ଆଉ ଗୁଟେ ଜିନିଷ୍ ଦେଖେଇ ଦଉଛେଁ, ଇଟା ଦେଖ ସିମେଣ୍ଟ, ଇଟା ନିକେ ଆମର୍ ଉପର୍ ଘର୍ କାମ୍ ଚାଲିଛେ, ହେଲା। ହେଥିର୍ ନିକେ ଯେତେ ବି ନିକେ ଇ ଜାଗା ବନ୍ହା ଅଜା ସଫା ସୁତର୍ କଲେ ନିକେ ପୁରା ସିମେଣ୍ଟରେ ଉଡ଼ି ଉଡ଼ି କରି ନିକେ ପୁରା ଘର୍ ଏକା କେଚକେଚା ହେଇଯାଉଛେ। ଯେତେ ବନ୍ହ, ଯେତେ ପୁଛ, ଘର୍ କିନି ହେନ୍ତା ଏକା ହେଇଯାଉଛେ। ତ ନିକେ ଭିଡିଓକେ ନିକେ କଣ୍ଟିନ୍ୟୁ କର। ମୁଇଁ ଆପଣମାନଙ୍କର ସାଙ୍ଗେ ଯାହା ବି ହେବା ସବୁ ସେୟାର କରମି, ଠିକ୍ ଅଛେ? ତ ଇଟା ନିକେ ମୁଇଁ ରନ୍ଧା ଘରେ ପଲେଇ ଆସିନି ରାନ୍ଧବାର୍ ଲାଗି। ଆଉ ମୋର୍ ଭାତ୍ ନିକେ ଡବକି ଯାଉଛେ, ଆର୍ ପ୍ରେସରରେ ଦାଲ୍ ବସେଇଥିନି ଯେ ଦାଲ୍ ହେଇ ସାରଲାନ, ସେଥିରେ ସୁଇଚ୍ ବନ୍ଦ କରିଦେଇଛେଁ। ଆଉ ଅଣ୍ଡା ରାନ୍ଧବାର୍ ଲାଗି ହେଟା ଅନେଇ କରିଥିନି ଅଣ୍ଡା ଯେ ନିକେ ଅଣ୍ଡା ପାଞ୍ଚଟାକେ ନିକେ ନିକେଇ ଦଉଛେଁ ରାନ୍ଧବାର୍ ଲାଗି। ବେଲେ ନିକେ ଆମେ ଟୋଟାଲ୍ ଚାରି ଜଣ ଅଛୁଁ। ଆଉ ଆମର୍ ପାଖେ ଗୁଟେ ଘରେ ଯେନ୍ ରହେସନ୍, ସେମାନକେ ତୁନ୍ ତୁନା ଦିଆଦି କର୍ସି ଯେ ସେମାନେ ଦୁର୍ଗା ପୂଜାର ଲାଗି ନିକେ ପଲାଲେନ ଛୁଟିରେ। ବେଲେ ନିକେ ପାଞ୍ଚଟା ଅଣ୍ଡା ଆମେ ତିନ୍ ଜଣ ଖାଏମୁ, ଯେନ୍ତା କି ବାବୁ, ବୁହି ବାବୁ ଆର୍ ମୁଇଁ କରି। ତାର୍ ବାପା ବି ନିକେ ବି ଅଣ୍ଡା ନାଇଁ ଦେବାର୍ ଇଟା କେତେ ଦିନ୍ ହେଲାନ, ତାକର୍ ସୁଗର୍ ଟିକେ ବନେ ବଢ଼ିଥିଲା, ଆପଣମାନକେ ଜଣେଇଥିନି। ସୁଗର୍ ବଢ଼ିଥିଲା, ତାପରେ ନି ଆମର୍ କୋଲେଷ୍ଟ୍ରଲ୍ ବଢ଼ିଥିଲା, ବେଲେ ସେଥିର୍ଲାଗି ନିକେ ଅଣ୍ଡା ଫଣ୍ଡା ନାଇଁ ଦେବାର୍। ଆଉ ମାଂସ ତ ସେ ବିଚରା ବନେ ଦିନ୍ ହେଲାନ ନାଇଁ ଖାଏବାର୍। ବାକି ନିକେ ଆମର୍ କେନ୍ କେନ୍ ନୁ ଗାଁ ଗୁଇଁ ଆସ୍ଲେ ନିକେ ମାଂସ ମୁଂସା ଟିକେ ନେଇ କରାସି, ହେତେ ଘରେ ବି ନାଇଁ ରାନ୍ଧେ, କମ୍ ରାନ୍ଧସି, ଯେହେତୁ ମାଂସ ଖାଏବାର୍ ଲାଗି ବି ଲୋକ୍କେ ହେତେ ଇଚ୍ଛା ନାଇଁ ଲାଗେ। ଆଉ ଗୁଟେ କଥା, ଯଦି ଘରର୍ ସମସ୍ତେ ଯଦି ସବୁ ଜିନିଷ୍ ଖାଉଛ ବେଲେ ନିକେ ମାନେ ଯେନ୍ ଜିନିଷ୍ ବି ହଉ କିନି କରବାର୍ ଲାଗି ଭଲ୍ ଲାଗ୍ସି। ବାକି ନିକେ ଜଣେ ନି ଖାଉଥିବା, ଜଣେ ଖାଉଥିବା ବେଲେ ନିକେ ଟିକେ ଇଚ୍ଛା ନାଇଁ ଲାଗେ ଭଲ୍ସେ ରାନ୍ଧବାର୍ ଲାଗି। ତାପରେ ନିକେ ରହେଲା କିନି ଆମର୍ ଚିନି ବାଲା ପିଠା ପୁଠି ବି ଯଦି ବି ନି କେଭେ କେଭେ ଯଦି ଇଚ୍ଛା ଲାଗ୍ବା ବେଲେ ନିକେ, କେଭେ ବେଲେ ନିକେ ହେନ୍ତା ତ ପିଠା ପଣା ମଡ଼ା ମୁଇଁ ହେତେ ନେଇ କରେ, ବାକି ନିକେ ସେ ଗୁରୁବାର୍ ପୂଜା ଆମେ ବସାଲା ବେଲେ ମଗଶିର୍ ମାସେ ସେ ବେଲେକେ ନିକେ ପିଠା ପୁଠି ଟିକେ କରିଦେସି, ବାକି ଅଲଗା ଟାଇମ୍ରେ ନେଇ କରେ। ଆଉ ଇଟା ନିକେ ଯେ ନୂଆ ଆମର୍ ଖାଏଲୁ, ନୂଆ ଚୁରା କୁଣା ମାନେ ତ କେତେ ଲୋକ୍ ଆନି ଉନା ଦେଲେ, ମାମୁଁ ଘରେ ଆନି ଦେଇଥିଲେ, ମା ଘରେ ଆନି ଦେଇଥିଲେ। ମୁଇଁ ଆପଣମାନକେ ସେ ଭିଡିଓ ମାନେ ନେଇ ଦେଖେଇନ। ଆଉ ଯେ ମା ଘରେ ବି ନେଇ ଦେଇଥିଲି ଗାଁକେ, ମାମୁଁ ଘରେ ବି ଇଠାନିକେ ଆନି ଦେଇଥିଲେ। ଦେଖାମି ବୋଇଲେ ମୁଇଁ ନେଇ ଦେଖେଇନ ଭିଡିଓ। ଆରୁ ମେନ୍ କଥା ହଉଛେ ନିକେ ଭିଡିଓ ମୁଇଁ ସବୁ ଭିଡିଓ ଇଥିର୍ଲାଗି ସେୟାର କରି ନି ପାରେ, ଯେହେତୁ ମୋର୍ ସାନପୁ ନିକେ ମୋବାଇଲ୍ ଧରଲେ ଛାଡ଼େନି। ଆଉ ଯେ ନିକେ ପୁରା ଗେମ୍ ଖେଲବା, ଗାଡ଼ି ଇଟା କରବା, ତାପରେ ନିକେ ଗାଡ଼ି ମଟର୍ ଲଗେଇ କରା ଦେଖାବା, ଇଞ୍ଜେକ୍ସନ୍ ମାରୁଛନ୍, ଭିଡିଓ ଦିଅ, ଲଗେଇ ଦିଅ ବୋଲବା। ଆଉ ଯଦି ନି ଲଗେଇଦେବ ବେଲେ ନିକେ କେତେ ପୁରା ରଡ଼ା କିଲ୍ଲା, ଗାଲି ଝଗଡ଼, ମାର୍ ପିଟ୍ ହଉଥିସି। ସେଥିର୍ଲାଗି ବୋଲିକରି ନିକେ ମୁଇଁ ଅଧିକାଂଶ ଟାଇମ୍ ନିକେ ଭିଡିଓ ହେତେ ସେୟାର ନି କରିପାରେ। ଯେନ୍ ଦିନ ନିକେ ମୋବାଇଲ୍ ଟିକେ ମିଲବା, ହେଟା ନିକେ ସୁଟ୍ କରିଦେସି। ମୋବାଇଲ୍ ଆଜି ବି ହେନ୍ତା ନିକେ ଏଟା ମାଗୁଥିନି ମୋବାଇଲ୍, ଦେରେ ପୁଅ ଟିକେ ଭିଡିଓ ବନାମି ବୋଲିକରି ଯେ ନେଇ ନି ବୋଲୁଥିଲା। ବାକି ନିକେ ଟିକେ ଦେଖଲା ଆଉ ତାପରେ ଯେକରି ଛାଡ଼ଲା ବେଲେ ନିକେ ଫେର୍ ବନେଇଦେନି ଇଟା। ନା ତ ନିକେ ଇଟା ବି ନିକେ ଆପଣଙ୍କୁ ସେୟାର କରି ନି ପାରତି। ଆଉ ସର୍ଟ ଭିଡ଼ିଓ ଯେନ୍ଟା ନିକେ ସେଟା ଦେସି ନିକେ, ହେଟା ନିକେ ବାବୁ ଶୁଇ ପଡ଼ିଥିସି ବେଲିକେ ନିକେ ମୁଇଁ ସର୍ଟ ଭିଡ଼ିଓ ଟିକେ ଟିକେ ଦେଇଦେସି। ଆଉ ଯେ ତାହାକେ ବି କେତେବେଲେ କେନ୍ତା ଟିକେ ସୁଟିଂ କରିଦେସି, ଯେହେତୁ ସେ ଏନ୍ତା ତ ଉତ୍ପାତ ହଉଥିସି, ନାଚୁଥିସି, ଡେଗୁଥିସି, ବେଲେ ତାହାକେ ବି ହେଥିର୍ ଲାଗି ନିକେ ଟିକେ ସୁଟ୍ କରିଦେସି, ଆଉ ଯେ ନିକେ ଟିକେ ଟିକେ ଦେଇଦେସି ହେଟା। ନା ତ ନିକେ ଲମ୍ବା ଭିଡ଼ିଓ ବନାବାର୍ ଲାଗି ନିକେ ଆକ୍ଚୁଆଲି ତାର୍ ଲାଗି ଏକା ନି ବନେଇ ପାର। ଆଉ ଯଦି ବି ସେ ଥିବାର ବନାବ ବେଲେ ନିକେ ମୋବାଇଲ୍ ଦିଅ, ଏନ୍ତା କର, ସେନ୍ତା କର, ଦିଅ, ଏଟା ଦେଖମି, ସେଟା ଦେଖମି ବୋଲିକରି ବହୁତ କଚ୍ କଚ୍ କରସି। ତ ନିକେ ଏଇଟା ମୁଇଁ ଦେଖ ମୋର୍ ଅଣ୍ଡାକେ ରାନ୍ଧବାର୍ ଲାଗି କଢ଼େଇ ବସେଇ ଦେନିନ। ଆଉ ଯେ ଅଣ୍ଡାକେ ଭାଜି ଭୁଜା ଦେମି ଆଉ ତାପରେ ରାନ୍ଧମିନ। ତ ଆଜି ଠାନୁ ତ ଆମର୍ ଦୁର୍ଗା ପୂଜା ଛୁଟି ହଉଛେ। ଆଉ ବହୁତ ଲୋକ୍ ନିକା ତାକର୍ ମା ଘର୍ ମାନକେ ନିକା ଦୁର୍ଗା ପୂଜାର ଛୁଟିରେ ନିକା ଗଲେନ। ଆମର୍ ସାଇଡ଼୍ ଘରେ ବି ଯେନ୍ ରହୁଥିଲେ ସେମାନେ ବି ଗଲେନ, ଉପର୍ ଘରେ ବି ଯେନ୍ ରହୁଥିଲେ ସେମାନେ ବି ଗଲେନ। ବାକି ରହେଲୁ ଆମେ। ମୁଇଁ ବି ଯଦି ଗାଁରେ କିନି ରହୁଥିତି ବେଲେ ନିକା ଆଜି ଠାନୁ ଏକା ଆଇତିନ ମା ଘରକେ। ବାକି ନିକା ଇ ପାଖେ ରହୁଛୁଁ, ହେନ୍ତା 1 କି 1.5 କିଲୋମିଟର ବା ବେଶୀ ବି ନି ହୁଏ। ବେଲେ ନିକା କାଲି ଏକା ସାର୍ ଯିମିନ ବୋଲିକରି ନିକା ନେଇ ଯିବାର୍। ଆର୍ ମେନ୍ କଥା ବାବୁକେ ଯେନ୍ ଆଜ୍ଞା ପଢ଼େଇ ଆସୁଛନ୍ ଟିଉସନ୍, ସେ ସାର୍ ନିକା 21 ତାରିଖ ଦିନ ବାବୁକେ ପଢ଼େଇଆମି ବୋଲିକରି କହିଲି। ବେଲେ ନିକା ତାପନେ ପଢ଼େଇ କରି ଗଲେ ଡାଇରେକ୍ଟ ଯିମି ବୋଲିକରି ଭାବଲି, ଆଉ ଯେ ନିକା ନେଇ ଯାଇନ। ମୋର୍ ସାନ ପୁଅକେ ଦେଖ, ଇଟା ମତେ ନିକା ଅଣ୍ଡା ମାଗି ଆସିଥିଲା, ଅଣ୍ଡା ଦିଅ ଖାଏମି, ଅଣ୍ଡା ଦିଅ ଖାଏମି ବୋଲି। ବେଲେ ତାକେ ହେଟା ଅଣ୍ଡା ଗୁଟେ ଦେଇଦେନି ଯେ ହେଟା ମାନେ ଧରଲା ଆର୍ ଯେ ଦେଖ ମୁଇଁ ଅଣ୍ଡା ଖାଉଛେଁ ବୋଲି ହେଟା କହୁଥିଲା। ମୁଇଁ ତ ସେଟା ବନ୍ଦ କରିଦେଇଛେଁ ଭଏସ୍‌କେ। ତାମାନେ ଦେଖ, ମୁଇଁ ଅଣ୍ଡା ରାନ୍ଧବାର୍ ଲାଗି ନିକା ମୋର୍ ପିଆଜ୍ କିନି ହେଇଗଲାନ, ପାତଲଘଣ୍ଟା ନୁନ୍ ନୁନା ଦେଇ ଦଉଛେଁ, ବାକି ସବୁ ବି ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ ଦେଇ ଦୁଆ ଦେମି। ଆର୍ ଯେ ନିକା ତାକେ ଇଟା କରି କରି ପାନି ଟିକେ ଦେଇକରି ସିଝେଇ କରି ରାନ୍ଧିଦେମି। ତ ହେତେ ବି ତାର୍ ମାନେ ଫିର୍ ବି ଭଲ୍ ଲାଗ୍ସି ଏନ୍ତା କରି ଯେନ୍ ରାନ୍ଧସି, ହେଲା। ସାଧା ତୁନ୍ ଯେନ୍ତେ ଯେତେ ଭଲ୍ ଲାଗ୍ସି ଯେ ମସଲା ମିର୍ଚା ଜହ ଟିକେ ଦେଇକରି ରାନ୍ଧିଲେ ହେତେ ଖାସ୍ ନି ଲାଗେ। ମେନ୍ କଥା ଆମ୍କେ ନି ଭଲ୍ ଲାଗେ ବେଶୀ ମସଲା ମସଲି ଖାଇବାର ଅଭ୍ୟାସ ଟିକେ ଛାଡ଼ିଦେନୁନ। ଆଗରୁ ନିକେ ତାର୍ ମାନେ ବହୁତ ଭଲ୍ ତୁନ୍ ରାନ୍ଧୁଥିନି, ସମସ୍ତେ କହେସନ୍ ବୋ ଭଲ୍ ରାନ୍ଧୁଥିନି ବୋଲିକରି, ଯେହେତୁ ଆଗରୁ ଟିକେ ହେନ୍ତା କାହାକେ ସୁଗର୍ ଫୁଗର୍ ବି ନି ବାହାରିଥିତାଲି। ଏଛେନ୍କା ବେଲେ ନିକା ଘରର୍ ସବକେ ସୁଗର୍, ମତେ ବି ନିକା ଏଇଟା 2 ମାସ୍ ହେଇଗଲାନ ସୁଗର୍ ବାହାରିଛେ। ବେଲେ ନିକା ରୁଟି ରୁଟା ଖାଇବାର୍ ଲାଗି ମତେ ବହୁତ କଧରା ଲାଗ୍ସି, ଏତେ କଧରା ଲାଗ୍ସି ଯେ ନି କହନ। ମୁଇଁ ନିକା ହେଥିର୍ ଲାଗି ସକାଲ୍ ବେଲିଆ ବି ନିକା ଅଟା ରୁଟି କରୁଁ, ସାର୍ ଦୁଇପହର୍ ରୁଟିକେ ରୋଲ୍ ବାଗିର୍ ବନେଇ କରି ରାନ୍ଧସି, ଆଉ ସେ ଚାବି ଚାବି କଥା ହେଲା ମାଡ଼େ ନିକା ଖାଇମି ବୋଲେ ତ ଖାଇପାରମି, ନା ତ ନିକା ଖାଇ ନି ପାରେ। ଆଉ ରାତିରେ ବି ହେନ୍ତା ନିକା ଟିଭି ଦେଖୁଥିମି କି କାହାର୍ ସାଙ୍ଗେ କଥା ହଉଥିମି ବାହାରେ ବେଲେ ନିକା ସେ ରୁଟି ଦୁଇ ପଟ୍‌କେ ନେସି, ଆଉ ଯେ ନିକା ଚାବି ଚାବି ଖାଇଦେସି। ଆଉ ଯେ ପଛେକା ନିକା ତୁନ୍ ତୁନା ଖାଇମି ବୋଲେ ଖାଇମି। ବେଲେ ରୁଟିର ଅଭ୍ୟାସ୍ ନି ଥିଲା ଲୋକକେ ତ ହେନ୍ତା ଲାଗ୍ବା, ବାକି ଆମର୍ ଆଜ୍ଞା ନିକା ବିଚରା ସବୁବେଲେ ନିକା ରୁଟିକେ ଖାଏସନ୍। କେନ୍ତା କରି ଖାଏସନ୍ ଯେ ସେ ବିଚରା ଜାନବେ ବାବୁ, ମୁଇଁ ତ ଖାଇ ନି ପାରେ। ଆର୍ ଯେ ଆଉ କାଣା କହେମି, ଇଆଡ଼େ ଇଟା ମୁଇଁ ଦାଲ୍ କିନି ମାନେ ପରଝିବାର୍ ଲାଗି ନିକା ତେଲ୍ ଟିକେ ଇଟା ମାନେ ପକଉଛେଁ। ଇଆଡ଼େ କଢ଼େଇ ନିକା ରଙ୍ଗ କଢ଼େଇ ବେଲେ ନିକା ରଙ୍ଗ କଢ଼େଇ ମାନେ ତ ବେଶୀ ଟିକେ ଲାଷ୍ଟିଂ ନି ଯାଏ, ଜଲ୍ଦି କରି ଖରାପ୍ ହେଇଯାଏସି। ବେଲେ ନିକା ଇ କଢ଼େଇ ନିକା ଏଭେ ଘିନିଥିଲି, ବେଶୀ ଦିନ୍ ନି ହେବାର୍ ତାଲି। ଆଉ ଫିର୍ ବି ନିକା ତାର୍ ମାନେ ଲେଚୁ କେଚୁ ହେଇଗଲାନ ମାଜି ମାଜି କରି। ତ ନିକା ଏଟା ମୋର୍ ଦାଲ୍ ପରଝି ଦଉଛେଁ, ଅଣ୍ଡା ବି ସାଡ଼େ ହେଇଯାଉଛେ। ତାପରେ ଛୁଆମାନକେ ନିକା ଖାଇବାର୍ ଲାଗି ଦେମିନ। ବାବୁ ହେଟା କହି ଆସିଥିଲା ମା ଭୋକ୍ ଲାଗଲାନ ବୋଲିକରି। ବେଲେ ତାହାକେ ଏଟା ଅଣ୍ଡା ଗୁଟେ ତାରଟା ଦେଇଦେନି ଯେ ସେ ଖାଇବାର୍ ଲାଗି ପଲେଇଗଲା ନେଇକରି। ତ ତୁନ୍ ମାନେ ସବୁ ରେଡ଼ି ହେଇଗଲା, ଦେଖ, ହେଲା, ଦାଲ୍ ବି ରେଡ଼ି, ଆମର ଅଣ୍ଡା ତୁନ୍ ବି ରେଡ଼ି, ହେଲା। ତ ନିକା ସାନ ବାବୁ ନିକା ଉପରକେ ଯାଇଛେ ଖେଲି, ଆଉ ବଡ଼ ବାବୁ ନିକା ଶୁଇକି ଟିଭି ଦେଖଉଛେ। ସେଟାକେ ଭାତ ଟିକେ ଦେଇଦେସି ଖାଇବା। ଭାତ ଖାଇବୁ? ହଁ। ଠିକ୍ ଅଛି। ତ ଇଟା ନିକା ମୁଇଁ ବାବୁ ଲାଗି କିନି ଭାତ ବାଢ଼ଲି, ଆଉ ଯେ ତାର୍ ସାଙ୍ଗେ ନିକା ମୋର୍ ଲାଗି ବି ଭାତ ଟିକେ ଆନି ପକେଇଛେଁ, ଯେହେତୁ ଏକ ଉପରେ ହେଇଗଲାନ। ଆର୍ ବଡ଼ ବାବୁକେ ନି, ସାନ ବାବୁକେ ହେଟା ନିକା ଡାକଲି ଖାଇବା ଗୋ ପୁଅ ବୋଲିକରି ଯେ ନିକା ମୁଇଁ ପଛେ ଖାଇମି ବୋଇଲା। ଆଉ ଯେ ସେନ ଖେଲୁଛେ, ସେ ଛୁଆମାନଙ୍କର ସାଙ୍ଗେ ଖେଲୁଥିଲେ ଖେଲୁଥିବା, ବାକି ଭୋକ୍ ଲାଗଲା ସଲିଟ୍ ଆଏସି ଆର୍ ମାଗସି ଖାଇବାରଟା, ଆଉ ଯେ ହେନ୍ତା ଭୁକେ ବି ନି ରହେ। ତ ନିକା ଆଉ ତ କିଛି ନି କହେନ, ଆମେ ଦୁଇ ମା ପୁଟା ଖାଇସାରନୁ, ଖାଇମୁ ଏଛେନକା। ତାର୍ ବାପା ବି ନିକା ଆସିଯିବେ ଯେନ୍ ପହଞ୍ଚି ଯିବେନ, ବେଲେ ମୁଇଁ ଜଲ୍ଦି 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 ଖାଇଦେସି, ତାପରେ ତାର୍ ବାପା ଆଇଲେ ନିକା ଖାଇବାର୍ ଲାଗି ଦେମି। ତ ନିକା ଆଉ କିଛି ନି କହେନ, ଭିଡ଼ିଓକେ ଦେଖିବେ ଆଉ ଭଲ୍ ଲାଗଲେ ଲାଇକ୍ କରିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ସେୟାର କରିଦେବେ, ଆଉ ତାର୍ ମାନେ କମେଣ୍ଟରେ ବତାବେ ମୋର୍ ଭିଡ଼ିଓ କେନ୍ତା ଲାଗଲା କାଣା ବୋଲିକରି। ତାର୍ ମାନେ ମୁଇଁ ଯାହା ବି ଜାନିଛେଁ ମୋର୍ ହିସାବେ ମୁଇଁ କରିଛେଁ, ଆଉ ମତେ ହେନ୍ତା ତ ବତାବାର୍ ଲୋକ୍ କେହି ନିନ। ତ ଦେଖ, ଇଟା ଆମର୍ ବାବୁ ନିକା ଆସିଗଲାନ, ଆମେ ଖାଉଥିନୁ ଆର୍ ଯେ ଆସିଗଲା। ଆଉ ଯେ ମୁଇଁ କହିଲି ହେନ୍ତା ମା ଖାଇବ ଆସ ଗୋ ବେଟା ବୋଲି କହେଲା କି ମୁଇଁ ହେନ ଖାଇଛେଁ, ମୋର୍ ଆଣ୍ଟି ଘରେ ଦେଲି ଯେ ଖାଏନି ବୋଲି କହେଲା। ତ ରହେଲି ହେଁ, ଠିକ୍ ଅଛେ, ବାଏ ବାଏ।